ଆପଣମାନେ ଯଦି ରାସନ କାର୍ଡ଼ଟା ଆଗରୁ ଆବେଦନ କରିଛନ୍ ଆର୍ ରାସନ କାର୍ଡ଼ ଆପଣକେ ବ୍ଲକରେ ଗଲେ ଆପଣକେ କହୁଛନ୍ ଟାର୍ଗେଟ୍ ନାଇଁ ନା, ଏନ୍ତା ହିସାବେ ଆପଣକେ କହୁଛନ୍ ଯେନ୍ଟାକି ଆପଣ ଘରକେ ଆବାକେ ପଡ଼ୁଛେ। କିନ୍ତୁ ଆପଣ ଅନଲାଇନ୍ କରି କରି ଥକି ଗଲେ ନା, ରାସନ କାର୍ଡ଼ ବନେଇ ବନେଇ କରି ଥକି ଗଲେ ନା। କିନ୍ତୁ ଆଜିର ଭିଡ଼ିଓରେ ମୁଇଁ ଆପଣକେ ଗ୍ୟାରେଣ୍ଟି ଦେଇକରି, 100% ଗ୍ୟାରେଣ୍ଟି ଦେଇକରି କହୁଛେଁ, ଆପଣ କମ୍ପଲସରି ରାସନ କାର୍ଡ଼ ପାଇବେ, ଯେହେତୁ ମୋହନ ସରକାର ଘୋଷଣା କରିଛନ୍ ଆଜ୍ଞା। କାଁ ଯେ ଗ୍ରିଭେନ୍ସ ଦେବା ଲାଗି। ତ କେନ୍ ଟାଇପ୍ର ଆପଣମାନେ ଆପ୍ଲିକେସନ୍ ଲେଖିବେ, କେନ୍ତା କରି ଆପଣମାନେ ଜଣାବେ, ସବୁ ଡିଟେଲ୍ ଆଜିର ଭିଡ଼ିଓରେ ଆପଣମାନେ ସବୁ ଦେଖବା ଲାଗି ପାଇବେ। ଆପଣମାନେ ୟୁଟ୍ୟୁବରେ ବହୁତ ପ୍ରକାର ବହୁତ ସିଷ୍ଟମର ଭିଡ଼ିଓ ଦେଖି ସାରିଲେ ନା, କିନ୍ତୁ ଆପଣ କୌଣସି ଆପଣଙ୍କର ବେନିଫିଟ୍ ନାଇଁ ମିଲବା। ଯେନ୍ତା ଛୁଆକେ ଚୁର୍ନା ହେଲେ ଭିଓଲିନ୍ ଦେସନ୍ ଆଜ୍ଞା, ଜର୍ ହେଲେ କ୍ଲୋରୋକୁଇନ୍ ଟାବଲେଟ୍ ଆରୁ ଇଞ୍ଜେକ୍ସନ୍ ନେଲେ ଛାଡ଼ସି, ଠିକ୍ ସେ ଭଳିଆ ଯେନର୍ ବେମାରକେ ସେନର୍ ଔଷଧ ପଡ଼ଲେ ଏକା ଆପଣକେ ବେମାରଟା ଠିକ୍ ହେବା। ଠିକ୍ ସେ ଭଳିଆ ଆପଣମାନେ ଯଦି ସରକାର ଏବେ ଘୋଷଣା କରିଛନ୍ ଯେ ରାସନ କାର୍ଡ଼ ଠାନୁ ଆରମ୍ଭ କରି ପ୍ରତ୍ୟେକ ଯେକୌଣସି ସମସ୍ୟାର ଆପଣଙ୍କର ସମାଧାନ କରବା ଲାଗି, କିନ୍ତୁ ଆପଣମାନେ କେନ୍ତା କରି କରବେ ସେ ବିଷୟରେ ନିହାତି ଜାଣିଥିବା ଦରକାର, ଆପ୍ଲିକେସନ୍ କେନ୍ ଟାଇପ୍ର ହେବା ଦରକାର ହେ। ସେଥିଲାଗି ଆପଣମାନେ ବିନା ସ୍କିପ୍ କରିକି ଦେଖନ୍, ଆରାମସେ ସବୁ ଜାଣିବେ। ପହଲା ତ ଦେଖନ୍, ଆପଣ ପହଲା ନିଜର foododisha.gov.in କେ ଆପଣମାନେ ପଲେଇ ଆସବେ। foododisha.in ରେ ଆପଣମାନେ ପଲେଇ ଆସନ୍। ଯେହେତୁ ଆପଣମାନେ ଆଗରୁ ରାସନ କାର୍ଡ଼ଟା ଆବେଦନ କରିଛନ୍ ବୋଇଲେ ଆଜ୍ଞା, ଆପଣମାନେ ଏନ୍ତା ଲେଖିବେ, FOOD, food Odisha. ଆପଣ ସ୍କ୍ରିନ୍ର ସାମ୍ନା ଦେଖିପାରୁଥିବେ, ଇ ଭଳିଆ ଲେଖିଦିଅନ୍, ଫୁଡ୍ ସପ୍ଲାଇ ଆଣ୍ଡ କନଜ୍ୟୁମର ଯେନ୍ଟାକି ପଲେଇ ତାର ମେନ୍ ଅଫିସିଆଲି ୱେବସାଇଟ୍, ଇନେକେ ପଲେଇ ଆସବେ। ତାପରେ ଆଜ୍ଞା ଅନଲାଇନ୍ ସର୍ଭିସ୍ ଆପଣ ସ୍କ୍ରିନ୍ର ସାମ୍ନା ଦେଖିପାରୁଥିବେ, ଅନଲାଇନ୍ ସର୍ଭିସ୍ ଉପରେ ଆପଣମାନେ ସିଲେକ୍ଟ କରିନେବେ। ସିଲେକ୍ଟ କଲେ ସିଟିଜେନ୍ ସର୍ଭିସ୍ ଉପରେ ଆପଣମାନେ ସିଲେକ୍ଟ କରବେ। ତାପରେ ଅଛେ ଦେଖନ୍, ଇନେ ଯେନ୍ଟାକି ଆପଣମାନେ ଯାହା ଆବେଦନ କରିଥିଲେ, ଯଦି ଆପଣମାନେ NFS ରେ କରିଥିଲେ ବୋଇଲେ ତେବେ ତାହେଲେ ଆପଣମାନେ ଡାଉନଲୋଡ଼ କରିପାରବେ, କିମ୍ବା ଆପଣମାନେ ଚାହିଁଲେ SFS ରେ ଯଦି ଆପଣମାନେ କରିଛନ୍ ତ ନିହାତି ଆପଣ ration card, download ration card ଲେଖୁଛେ ଆଜ୍ଞା। ତ ଏଇ ଜାଗାରେ ଆପଣମାନେ କ୍ଲିକ୍ କରବେ। କାଁ ଆଜି ମୁଇଁ କଥା କହୁଛେ ନା, ଆପଣ ଯେହେତୁ ଆଗରୁ ଯେନ୍ ଆବେଦନ କରିଥିଲେ, ତ ସେଥିଲାଗି ଆପଣଙ୍କ ଏନରୋଲମେଣ୍ଟ ନମ୍ବରଟା ଆପଣମାନେ ଡାଉନଲୋଡ଼ କରିନିଅନ୍। ତାପରେ ଆଜ୍ଞା ଆପଣମାନେ ଦେଖନ୍, ତାପରେ ଆପଣକେ କେନ୍ତା ଲେଖାଯିବା ଆପ୍ଲିକେସନ୍, ଆସନ୍ ଦେଖିଦେମା। ଭିଡ଼ିଓକେ ଆପଣ ଧ୍ୟାନ ଦେଇକରି ଦେଖନ୍, ଆପଣ ଲାଷ୍ଟ ପତେ ଦେଖବେ, ସବୁ କିଛି ବୁଝି ପାରବେ, ଆର୍ ଇଆଡ଼େ ସିଆଡ଼େ ଆପଣକେ ଭଟକବାର ନାଇଁ ନା। ସିଧା କଥା ମୁଇଁ କହିଦଉଛେ ଆପଣକେ, ଯାହା ବି ହେବା ଆପଣକେ ସାମନା ସୁମନି ମୁଇଁ କହିସି, ଆପଣକେ ଜାଣିଥିବେ ମୋର୍ କଥା ଆଗରୁ ଯଦି ଆପଣ ପୁରୁଣା ସବସ୍କ୍ରାଇବର ବୋଲେ, ଆର୍ ମୁଇଁ ଆର୍ ସେନେ ଆପଣକେ ବେଶୀ କିଛି ନାଇଁ କହେ। ଆପଣମାନେ ଦେଖନ୍, ପହଲା ଆପଣଙ୍କର ଆପ୍ଲିକେସନ୍ ଲେଖବେ, ମାନନୀୟ ଶ୍ରୀଯୁକ୍ତ ଓଡ଼ିଶା ସରକାର। ପହଲା ଯେନ୍ତା ଆପଣମାନେ ସ୍କୁଲରେ ଯେନ୍ତା ଟାଇମ୍ରେ ଲେଖୁଥିଲେ ଆପ୍ଲିକେସନ୍, ସେ ଭଳିଆ ଲେଖବେ। 2 ନମ୍ବର ରହେଲା ମହୋଦୟ ସମୀପେଷୁ, ବିଷୟ ରାସନ କାର୍ଡ଼ ପାଇବା ନିମନ୍ତେ। ମୁଇଁ ଯେନ୍ତା ଆପଣ ସ୍କ୍ରିନ୍ରେ ଦେଖୁଛେଁ, ଇ ହିସାବେ ଆପଣମାନେ ଲେଖିନେବେ। ମହାଶୟ, ଲେଖି ଜଣାଇବାର କାରଣ ଏହି କି ଯେ, ଆପଣଙ୍କର ନିଜର ମୁଁ, ଆପଣଙ୍କର ଗ୍ରାମର ନାଁ, ପଞ୍ଚାୟତର ନାଁ, ବ୍ଲକର ନାଁ, ସ୍ଥାୟୀ ବାସିନ୍ଦା ଅଟେ ବୋଲି ଆପଣ ଏତ୍କି ଆପଣ ଆପ୍ଲିକେସନରେ ଲେଖବେ ଆଜ୍ଞା। ତାପରେ ମୁଁ ଜଣେ ଖଟିଖିଆ ଦିନ ମଜୁରିଆ ଅଟେ। ମୋର ପରିବାରକୁ ପାଳନ ପୋଷଣ ପାଇଁ ବହୁତ କଷ୍ଟ ହେଉଛି। ଯଦି ଆପଣ ଖଟିଖିଆ ଦିନ ମଜୁରିଆ ବୋଇଲେ ଆପଣମାନେ ଖଟିଖିଆ ଦିନ ମଜୁରିଆ ଲେଖବେ, ଯଦି ଅଲଗା ଯଦି ଅଛନ୍ ବୋଇଲେ ଅଲଗାଟା ଲେଖବେ। ଆପଣ ଯେନ୍ କାମ କରୁଛନ୍ ସେ କାମକେ କହେବେ ଆଜ୍ଞା। ଇନେ ଲୁକାବାର ନାଇଁ ନା ସରକାର ପାଖେ। ଆପଣ ଯେନ୍ କାମ କରୁଛନ୍, ବାସି ଥିର୍ ଖାଉଥିଲେ ବାସି ଖାଉଛେଁ ବୋଲବେ, ଅରୁଆ ଚଉଲ୍ ଖାଉଥିଲେ ଅରୁଆ ଚଉଲ୍ ଖାଉଛେଁ ବୋଲବେ। କାଁ ଯେ ସରକାର ଆପଣଙ୍କର କମଜୋରି ନିହାତି ଜାଣବା ଦରକାର। ଅତି ଭଦ୍ର ମାଚିସ୍ ଚୋର ଆଜ୍ଞା, ଇ କଥା ଗୋଟେ ବିଶ୍ୱ ରଖିଥନ୍। ଆମେ ଭଦ୍ର ଦେଖେଇ ହେବାର ନାଇଁ, ଆମେ ଯେହେତୁ ଗରିବ, ଆମେ ଗରିବ ହିସାବେ ଆମକେ ଆପ୍ଲିକେସନ୍ ଦେବାକେ ପଡ଼ବା ଆଜ୍ଞା। ତାପରେ ଯାଇକରି ଆମର କାମଟା 100% ସକ୍ସେସଫୁଲ୍ ହେବା। ତାପରେ ଦେଖନ୍, ଆପଣଙ୍କର ମେନସନ୍ ବି କରାହେଇଛେ, ମୁଇଁ ଲେଖିଛେଁ ଯେନ୍ଟାକି, ଏଣୁ ମୋତେ ରାସନ କାର୍ଡ଼ଟିଏ ଦେଲେ ମୁଁ ଆପଣଙ୍କ ଠାରେ ବିଶେଷ ବିଶେଷ ଉପକୃତ ହେବି। ବାସ୍, ଆଉ ଥରେ ମୁଇଁ ଆପଣଙ୍କୁ ପଢ଼େଇ ଦଉଛେଁ, ଆପଣ ଆଉ ଥରେ ଜାଣବାର୍ ଲାଗି ସୁବିଧା ହେବା। ମାନନୀୟ ଶ୍ରୀଯୁକ୍ତ ଓଡ଼ିଶା ସରକାର ମହୋଦୟ ସମୀପେଷୁ, ବିଷୟ ରାସନ କାର୍ଡ଼ ପାଇବା ନିମନ୍ତେ। ମହାଶୟ, ଲେଖି ଜଣାଇବାର କାରଣ ଏହି କି ଯେ ମୁଁ ଆପଣଙ୍କର ନାଁ, ଗ୍ରାମ, ଗ୍ରାମ ପଞ୍ଚାୟତ, ବ୍ଲକର ସ୍ଥାୟୀ ବାସିନ୍ଦା ଅଟେ। ମୁଁ ଜଣେ ଖଟିଖିଆ ଦିନ ମଜୁରିଆ ଅଟେ। ମୋର ପରିବାରକୁ ପାଳନ ପୋଷଣ ପାଇଁ ବହୁତ କଷ୍ଟ ହେଉଛି। ଏଣୁ ମୋତେ ରାସନ କାର୍ଡ଼ଟିଏ ଦେଲେ ମୁଁ ଆପଣଙ୍କ ଠାରେ ବିଶେଷ ବିଶେଷ ଉପକୃତ ହେବି। ଇତି ଲେଖବେ, ଆପଣଙ୍କ ନାଁ, ଗାଁ, ଆଡ୍ରେସ୍, ପଞ୍ଚାୟତ ସବୁ ଦେବେ, ମୋବାଇଲ ନମ୍ବର ସବୁ ଇନେ ପୁଟ୍ ଅପ୍ କରିଦେବେ ଆଜ୍ଞା। ଏତ୍କି କରିଦେଇ ସାରିଲା ପରେ ଆପଣ କାଣା କରବେ, ଗୋଟେ PDF file ବନାବେ। ଆପଣ ଦେଖନ୍, ଯେନ୍ଟା ଆପଣମାନେ ରାସନ କାର୍ଡ଼ କଲା ବେଲେ ସେମାନେ ଆବେଦନ କରିଥିଲେ, ସେ ରସିଦକେ ଆପଣ ଗୁଟେ PDF ରେ ବନାବେ। ଯେନ୍ତା ମୁଇଁ ଆପ୍ଲିକେସନର ଗୁଟେ PDF ବନେଇଛେଁ, ଇ ପହଲା ଆପ୍ଲିକେସନ, ତାପରେ ତାର ଇ ଭଳିଆ ଆପଣଙ୍କର ଡେମୋ ଲାଗି କରିଦେଇଛେଁ। ତାପରେ ରହେଲା ଆପଣଙ୍କର ଆଧାର କାର୍ଡ଼। ଆପଣଙ୍କ ପରିବାରରେ ଯେତେ ଜଣ ରହୁଛନ୍, ଆପଣଙ୍କର ପୁଅ ଝିଅ ଯାହା ଅଛେ, ସବୁ ସମସ୍ତଙ୍କର ଆଧାର କାର୍ଡ଼ ଥିବା ତ ଆପଣଙ୍କର ପାଖେ କମ୍ପଲସରି। ସବୁକେ ଗୁଟେ ଜାଗାରେ ମର୍ଜ କରବେ, ମାନେ ଗୁଟେ PDF ବନାବେ। ଯେନ୍ତା ମୁଇଁ ଆପଣଙ୍କର ଗୁଟେ ବନଉଛେ, ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଆପ୍ଲିକେସନ୍ ପ୍ଲସ୍ ଆପଣଙ୍କର ଆଧାର କାର୍ଡ଼ ପ୍ଲସ୍ ଆପଣଙ୍କର ରାସନ କାର୍ଡ଼ର ସ୍ଲିପ୍, ଯେନ୍ଟା ଆପଣମାନେ ଅନଲାଇନ୍ ଦୁକାନରେ ଅନଲାଇନ୍ କରିଥିଲେ, ସେ ସ୍ଲିପ୍ଟା ବନାବେ, ଗୁଟେ ଜାଗାରେ ବନାବେ। ବନେଇ ସାରିଲା ପରେ ଆପଣ କେନ୍ତାରେ ଆପଣ ଯେନ୍ ଜନଶୁଣାନୀ ପୋର୍ଟାଲରେ ଆପଣମାନେ କମ୍ପ୍ଲେନ୍ କରବେ। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, ଜନଶୁଣାନୀ ପୋର୍ଟାଲରେ ଆମେ କମ୍ପ୍ଲେନ୍ ଦେଲେ ହେବା କେଁ, ଆମେ ଦେଇଛୁଁ ବୋଲି? କିନ୍ତୁ ଆଜ୍ଞା, ଗୁଟେ ହାତେ ତାଲି କେବେ ନାଇଁ ବାଜେ, ଇ କଥା ଗୁଟେ ବି ମନେ ରଖିଥନ୍। କେନ୍ତା ନା, ଗୁଟେ ହାତେ ବୋଇଲେ ଦେଖନ୍, ଆପଣ ଗୁଟେ ଥର ଦେବେ, ସରକାର ନାଇଁ ଶୁନନ୍, ଆର୍ ଥରେ ଦିଅନ୍, ଆର୍ ଥରେ ନାଇଁ ଶୁନଲେ ଆର୍ ଥରେ ଦେବେ ଆଜ୍ଞା। ଦୁଇରୁ ତିନି ଥର କମ୍ପ୍ଲେନ୍ କରବେ। କାଁ ଯେ ଆପଣ ଘରେ ମୋବାଇଲ୍ ଥି କରିପାରୁଛନ୍, ଆପଣ କୌଣସି ଦୁକାନକେ ନାଇଁ ଯିବା କିମ୍ବା ଆପଣ ବ୍ଲକ୍‌କେ ନାଇଁ ଯିବା। ଆଜ୍ ନାଇଁ ହେଲେ କାଲକେ କମ୍ପଲସରି ଗ୍ୟାରେଣ୍ଟି କରବେ, 100% ମୁଇଁ ଲେଖିକରି କହିବି ଆଜ୍ଞା, କଥା କରବେ। କାଁ ଯେ ନା ବାରମ୍ବାର ଗୁଟେ କମ୍ପ୍ଲେନ୍ ଆସବା ବେଲେ ଗଭର୍ନମେଣ୍ଟ କେତେ ଦିନ ନାଇଁ ବଲବା ଆଜ୍ଞା, ବାଧ୍ୟ ହଁ କରବା। ଯେନ୍ତା ଛୁଆ କାନ୍ଦିଲେ ମା କ୍ଷୀର୍ ଦେସି, ଠିକ୍ ସେ ଭଳିଆ ଆପଣ ଯଦି କରବେ ବେଲେ ଗ୍ୟାରେଣ୍ଟି ଆପଣମାନେ ରାସନ କାର୍ଡ଼ଟା 100% ପାଇବେ ଆଜ୍ଞା। ଦେଖନ୍, ଆପଣମାନେ ପ୍ଲେ ଷ୍ଟୋରରୁ ଜନଶୁଣାନୀ ପୋର୍ଟାଲ ଆପ୍‌ଟେ ଲୋଡ୍ କରିନେବେ। ଆଗରୁ ମୁଇଁ ବତେଇଛେଁ ନା ଜନଶୁଣାନୀ ପୋର୍ଟାଲ ଆପ୍‌ର କେନ୍ତା ୟୁଜ୍ କରସନ୍, ସେ ଭିଡ଼ିଓ ମୁଇଁ ଆପଣଙ୍କୁ ଡିସ୍କ୍ରିପ୍ସନରେ ଦେଇ ଦେଇଛେଁ। ଯେନ୍ତା ଆବାସ ଘରନେ ଆବେଦନ କରା ବେଲେ ଯେନ୍ ଟାଇପ୍‌ର ଲେଖସନ୍, ସେ ବିଷୟରେ ମୁଇଁ ଆଗରୁ ଅଲରେଡ଼ି ଭିଡ଼ିଓ ବନେଇଛେଁ, ଜନଶୁଣାନୀ ପୋର୍ଟାଲ କେନ୍ତା ଆପ୍‌ଟା ଲଗ୍ଇନ୍ କରସନ୍। ଆର୍ ସେନେ ଆର୍ ମୁଇଁ ବେଶୀ କିଛି ନାଇଁ ବତାଏଁ, ଡାଇରେକ୍ଟ ଆପ୍‌କେ ପଲେଇ ଆସବେ। ପଲେଇ ଆସଲା ପରେ ଆପଣଙ୍କର ଷ୍ଟେଟ୍‌ଟା ଏଇ ଜାଗାରେ ସିଲେକ୍ଟ କରିନେବେ। ଷ୍ଟେଟ୍‌ଟା ମୁଇଁ ଆପଣଙ୍କ ସାମ୍ନାରେ କରିଦଉଛେଁ। ତାପରେ ଆପଣଙ୍କର ଡିଷ୍ଟ୍ରିକ୍ଟ ଆପଣମାନେ ସିଲେକ୍ଟ କରବେ, ଆପଣ ଯେନ୍ ଡିଷ୍ଟ୍ରିକ୍ଟ ଥିବେ ସେ ଡିଷ୍ଟ୍ରିକ୍ଟ ସିଲେକ୍ଟ କରିନେବେ। ତାପରେ ଆପଣଙ୍କର ବ୍ଲକଟା ସିଲେକ୍ଟ କରବେ, ତାପରେ ଆପଣଙ୍କର ପଞ୍ଚାୟତଟା ସିଲେକ୍ଟ କରିନେବେ, ତାପରେ ରହିଲା ଆପଣଙ୍କର ଯାହା ରହିଲା ପଞ୍ଚାୟତର ଭିଲେଜ ଗାଁଟା, ତାପରେ ଆପଣ ପୁଅ କି ଝିଅ ସେ ହିସାବେ ଆପଣମାନେ ସିଲେକ୍ଟ କରବେ, ମେଲ୍ ଫିମେଲ୍ ଯାହା ଥିବେ ସେ ହିସାବେ ସିଲେକ୍ଟ କରବେ। ତାପରେ ଡିସେବିଲିଟି ଟାଇପ୍‌ରେ ଆପଣମାନେ ଇ ଭିତରୁ ଯାହାଟା ଥିବା ସେଟା କରବେ, ନହେଲେ ଆପଣ ଅଦର ଡିସେବିଲିଟିରେ ଆପଣମାନେ କ୍ଲିକ୍ କରବେ। ତାପରେ ଆଜ୍ଞା ଦେଖନ୍, ଇନେ ଯେନ୍ଟାକି ଏଣ୍ଟର your address ଲେଖୁଛେ, ଆପଣଙ୍କର ଗାଁର ନାଁ, ପୋଷ୍ଟ ଅଫିସ ନାଁ ଯାହା ଥିବା ସେ ହିସାବେ ଆପଣମାନେ ଲେଖବେ। ମୁଇଁ କେବଳ ଆପଣଙ୍କୁ ଡେମୋ ଲାଗି କହିଦେଉଛେ। ଗୋଟେ କଥାରେ ଅଛେ ଆଜ୍ଞା, ସମଝଦାର ଆଦମୀକେ ଇଶାରା କାଫି। ତାପରେ ଦେଖନ୍, ନେକ୍ସଟ ଅପସନରେ ଆପଣମାନେ କ୍ଲିକ୍ କରିନେବେ। ନେକ୍ସଟ ଅପସନ୍ ରହୁଛେ ଏଇ ଜାଗାରେ, ଇନେ କ୍ଲିକ୍ କରିଦେବେ। କ୍ଲିକ୍ କରିସାରିଲା ପରେ provide detail of your grievance, ଆପଣ ଇନେ ଲେଖବେ ମାନ୍ୟବର ଓଡ଼ିଶା ସରକାର। ଆପଣକେ ଦେଖେଇ ଦଉଛେଁ, ଜାଣିପାରବେ କି। ଲେଖି ସାରିଲା ପରେ ମାନ୍ୟବର ଓଡ଼ିଶା ସରକାର, ପହେଲା ମୁଇଁ ଯେନ୍ ଭିଡ଼ିଓରେ କହିଥିଲି, ଆପଣକେ ଯେନ୍ ଆପ୍ଲିକେସନରେ ଯେନ୍ତା କହିଥିଲି, ହେ ହିସାବେ ଆପଣମାନେ ଲେଖିନେବେ ଆପ୍ଲିକେସନଟା। ମାନ୍ୟବର ଓଡ଼ିଶା ସରକାର ମହୋଦୟ ସମୀପେଷୁ, ବିଷୟ ରାସନ କାର୍ଡ଼ ପାଇବା ନିମନ୍ତେ ବୋଲି ଆପଣମାନେ ଇନେ ଯେନ୍ଟା ଆପଣ ଯାହା ଅସୁବିଧା ଅଛେ ସେ ସବୁ ଆପଣମାନେ ଫିଲ୍ଅପ୍ କରବେ। ଫିଲ୍ଅପ୍ କରିଦେଇ ସାରିଲା ପରେ ଆଜ୍ଞା ଦେଖନ୍, ଇନେ ଯେନ୍ଟାକି ଆପଣଙ୍କ ଅପଲୋଡ଼ ଆଟାଚମେଣ୍ଟ କହୁଛେ, ଯେନ୍ଟା ଆପଣଙ୍କୁ PDF ବନାବା ଲାଗି କହିଥିଲି, ଆପଣଙ୍କର ଆଧାର କାର୍ଡ଼, ଆପଣଙ୍କର ପରିବାରର ଯାହା ରାସନ କାର୍ଡ଼ର ପ୍ରିଣ୍ଟ, ତାପରେ ରହିଲା ଆପଣଙ୍କର ଆପ୍ଲିକେସନ୍, ସବୁ ଦିଗ ଆପଣମାନେ ଅପଲୋଡ଼ରେ ଆପଣମାନେ କ୍ଲିକ୍ କରିନେବେ। ଦେଖନ୍, ଆପଣଙ୍କ ସାମ୍ନାରେ ମୁଇଁ କ୍ଲିକ୍ କରିଦଉଛେଁ, ଓପନ୍ ଫାଇଲ୍‌ରେ କ୍ଲିକ୍ କଲି। ଯେହେତୁ ମୁଇଁ PDFଟା ବନେଇଛେଁ, ଇନେ PDFଟା ସିଲେକ୍ଟ କଲି। ସିଲେକ୍ଟ କଲା ପରେ ଏଇଭଳିଆ ଆସିଯିବା, ଯେନ୍ଟାକି ଆପଣମାନେ ତାପରେ ନେକ୍ସଟ ଅପସନରେ କ୍ଲିକ୍ କରବେ। ଆପଣ ଧ୍ୟାନ ଦେବେ, ଇ ଫଟୋଟା ଦେଖିପାରୁଥିବେ, ଯେନ୍ଟାକି ମୁଇଁ ବନେଇଛେଁ ଆଗରୁ PDF। ତାପରେ ନେକ୍ସଟ ଅପସନରେ ସିଲେକ୍ଟ କରବେ। ସିଲେକ୍ଟ କରିସାରିଲା ପରେ ଇନେ ବିଭିନ୍ନ ପ୍ରକାର ଅପସନ୍ ରହୁଛେ, ତ ଆପଣ କାଣା କରବେ? ଡାଇରେକ୍ଟ ଆପଣ CMO ପାଖକେ ପଠାବେ ଆଜ୍ଞା। ଆର୍ କୌଣସି ଜାଗା ପଠାବା ଦରକାର ନାଇଁ। ଆପଣ ଚାହିଁଲେ ତିନ୍ ଚାର୍ ଜାଗା ଦେଇଛେ, ସୁପରିନଟେଣ୍ଡେଣ୍ଟ ପୋଲିସ, କଲେକ୍ଟର, ଡିପାର୍ଟମେଣ୍ଟ, ତାପରେ ଅଦର ଅଫିସ ଦେଇଛେ। ଆପଣ ଅଦର ଅଫିସନେ ସିଲେକ୍ଟ କରିନେବେ। ତାପରେ ରହିଲା ଦେଖନ୍ ଅଦର ଅଫିସ, ଯେନ୍ଟାକି ଅଫିସ ଅଫ୍ ଚିଫ୍ ମିନିଷ୍ଟର, ଯେନ୍ଟାକି ମୁଖ୍ୟମନ୍ତ୍ରୀ ପାଖକେ ପଲେଇ ଯିବା। ତାପରେ ଆଜ୍ଞା ଦେଖନ୍, ଇନେ ଆପଣକେ ନେକ୍ସଟ ଆମର ସବମିଟ୍ ଅପସନରେ କ୍ଲିକ୍ କରିଦେବେ, ଯେନ୍ଟାକି ଆପଣ ସ୍କ୍ରିନ୍‌ର ସାମନେ ଦେଖିପାରୁଥିବେ। ଇନେ କରିଦେବେ, ଆପଣଙ୍କର ଆପ୍ଲିକେସନଟା ହେଇଯିବା। ହେଇ ସାରିଲା ପରେ ଦେଖନ୍, ଆପଣ ତାଙ୍କର ଷ୍ଟାଟସଟା ବି ଚେକ୍ କରିପାରବେ। ରହିଲା ଦେଖନ୍ ଜନଶୁଣାନୀ ପୋର୍ଟାଲ, ଆପଣ କ୍ରୋମ୍ ବ୍ରାଉଜର ଓପନ୍ କରିଦେବେ, ଜନଶୁଣାନୀ ପୋର୍ଟାଲ ଆପଣମାନେ ଲେଖିଦେବେ। ଲେଖି ସାରିଲା ପରେ ପବ୍ଲିକ୍ ଗ୍ରିଭେନ୍ସରେ ଆପଣମାନେ ସିଲେକ୍ଟ କରବେ। ସିଲେକ୍ଟ କରି ସାରିଲା ପରେ ଆପଣଙ୍କର ମୋବାଇଲରେ ଏଇ ଭଳିଆ ରିଡାଇରେକ୍ଟ ହେଇଯିବା। ହେଇ ସାରିଲା ପରେ ଦେଖନ୍, ଇନେ ଆପଣଙ୍କର ବିଭିନ୍ନ ପ୍ରକାର ଅପସନ୍ ରହିବା। ରହି ସାରିଲା ପରେ ଦେଖନ୍, ଇନେ ଯେନ୍ଟାକି ଲେଖା ହଉଛେ ଆପଣକେ ଆଜ୍ଞା ଦେଖନ୍, ଅଭିଯୋଗ ସ୍ଥିତି ଯାଞ୍ଚ କରନ୍ତୁ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ସିଲେକ୍ଟ କରି ସାରିଲା ପରେ ଦେଖନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା। ତାପରେ ଆପଣ ଯେନ୍ କମ୍ପ୍ଲେନ୍ ଦେଇଥିବେ, ଯେନ୍ ରେଜିଷ୍ଟ୍ରେସନ ନମ୍ବର ଥିବା, ଇ ଭଳିଆ ଯେନ୍ ରେଜିଷ୍ଟ୍ରେସନ ନମ୍ବର ଅଛେ, ସେ ରେଜିଷ୍ଟ୍ରେସନ ନମ୍ବରଟା ଇ ଜାଗାରେ ସିଲେକ୍ଟ କରିଦେବେ। ସିଲେକ୍ଟ କରିଦେଇ ସାରିଲା ପରେ ଆପଣ କାଣା କରବେ? ଦାଖଲ କରନ୍ତୁ, ଇ ଜାଗାରେ ଆପଣମାନେ ଦେଖିଦେବେ ଆପଣଙ୍କର କେତେ ଦୂର ଗଲା ବୋଲିକରି। ଯଦି ଗୁଟେ ଥର ଆପଣ ଆପ୍ଲିକେସନ୍ ଦେଇଛନ୍, ଯଦି ସରକାରଟା ଆପଣଙ୍କର କଥାକେ ନାଇଁ ଶୁନଲେ ବୋଇଲେ ଆର୍ ଥରେ ଆପଣ କମ୍ପ୍ଲେନ୍ ଦେବେ। ଯେତେ ଦିନ ପତେ ସରକାର ଆପଣଙ୍କର କଥା ନାଇଁ ଶୁନିଥିବେ, ସେତ୍କି ଦିନ ପତେ ଆପଣକେ ସେ କାମ କରା ପଡ଼ବା। ଯେନ୍ତା ଛୁଆ ଯେନ୍ତା ଚୁପ୍ ନାଇଁ ପଲା ପତେ ମା ଯେନ୍ତା କ୍ଷୀର୍ ଦେସି, ଠିକ୍ ସେ ଭଲିଆ ଆମକେ ଆମର୍ କଥା ସରକାର ନାଇଁ ଶୁନଲା ପତେ ଆମକେ ନିହାତି ଆମକେ ନିଜର କମ୍ପ୍ଲେନ୍ଟା ଜଣାବାକେ ପଡ଼ବା, ନିଜର ଦୁଃଖଟା ସରକାର ପାଖକେ ପହୁଞ୍ଚାବାକେ ପଡ଼ବା ଆଜ୍ଞା। ବାଧ୍ୟ ଆପଣଙ୍କର ହେବା। ଯେନ୍ତା ଗୁଟେ ଛୁଆ ମେଟ୍ରିକରେ ଫେଲ୍ ହେଲା ବୋଲି କେନ୍ ସେ ପରୀକ୍ଷା ଦେବାକେ ଛାଡ଼ସି କେଁ? ନାଇଁ ଛାଡ଼େ। ଛାଡ଼େ, ଠିକ୍ ସେ ଭଳିଆ ଆପଣକେ ଆଜି ବିଫଳତା ହିଁ ସଫଳତାର ରାସ୍ତା ଅଛେ ଆଜ୍ଞା। ଠିକ୍ ସେଥିଲାଗି ଆପଣକେ ନିହାତି ଇ ଭଳିଆ ଆପଣ ଗୁଟେ ଥର ଆବେଦନ କରନ୍, ଯଦି ନାଇଁ ହେଲା ଆର୍ ଥରେ ଆପଣମାନେ ଆବେଦନ କରନ୍। କାଁ ଯେ ଆପଣଙ୍କ ପଇସା ନାଇଁ ସରବା, ଫ୍ରି ଅଫ୍ କଷ୍ଟରେ ହଉଛେ। ଆପଣ ନା ବ୍ଲକକେ ଯାଉଛନ୍ କି ନା କେନ୍ତିକି ଯାଉଛନ୍ ଯେ ଆପଣ ଗୋଡ଼ ଦୁଖୁଛେ କି ହାତ ଦୁଖୁଛେ କେଁ, କିଛି ନାଇଁ, ଆରାମସେ ନିଜର ମୋବାଇଲରେ କରୁଛନ୍ ଆଜ୍ଞା। ତ ସେଥିଲାଗି शुभ काम में देर क्यों, ସରକାର ବି କହିଛନ୍। ତେଣୁକରି ଆପଣମାନେ ନିହାତି ଭଳିଆ କମ୍ପ୍ଲେନ୍ ଦେବା କଥା ଏ, ଯେହେତୁ ସରକାର ଆଜିଠାନୁ ଆରମ୍ଭ କରିଛନ୍ କମ୍ପ୍ଲେନ୍ କରବାଟା। ତ ସେଥିଲାଗି ଆପଣମାନକେ ଅନୁରୋଧ, ଯଦି ଇ ଭଳିଆ ସମସ୍ୟା ଅଛେ ବୋଲେ ନିହାତି ଆପଣମାନେ ରାସନ କାର୍ଡ଼ରେ ଏଇ ଭଳିଆ ଆପ୍ଲିକେସନ୍ ଦେଇକରି ଆପଣଙ୍କର ସୁଚିନ୍ତିତ ମତାମତ ମତେ କମେଣ୍ଟ ସେକ୍ସନରେ ଜଣାବେ ଆଜ୍ଞା। ପହଲା କରି ଦେଖୁଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଥନ୍, ଯଦି ଭଲ୍ ଲାଗୁଛେ ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବେ, ଆର୍ ଭଲ୍ ନାଇଁ ଲାଗବା ବୋଲେ ଆଏଜ ଏକା ଚ୍ୟାନେଲକେ ଅନସବସ୍କ୍ରାଇବ୍ କରିଦେବେ ଆଜ୍ଞା।